ମର୍ନିଂ ଫ୍ରେଣ୍ଡସ୍, ୱେଲକମ୍ କରୁଛେଁ ଆଉ ଗୁଟେ କ୍ୟାମ୍ପିଂ ବାଲା ବ୍ଲଗ୍‌ରେ। ଆଉ ଆଜିରର୍ କ୍ୟାମ୍ପିଂ ନା ଖତରନାକ ହେବା ଭାଇ। ଭିଉ ଦେଖ କେନ୍ତା ଅଛେ ଯେ, ପୁରା ପାହାଡ଼ ପେନ୍, ମଜା ଆସିଯିବା ଭିଉଟା। ଆଉ ଆଜି ଫେର୍ ଟେଣ୍ଟ ବି ଆନିଛୁଁ, ଟେଣ୍ଟ ବି ଗାଡ଼ମା। ଇ ଜାଗା ନା ଭଲ ଲାଗେ। ଏ? ଇନ ବି ବଢ଼ିଆ ହେବା ହୋ, ଇଏ ଇନ କରୁନ୍ ଲଲିତ, ଇନ କରୁନ୍। ଆଉ ମଝି ଟିକେ ଭ୍ୟାକେନ୍ସି ଥିବା। ଗଡ଼ା ହେବା ବେଲେ ନୁହେଁ, ଗାଡ଼ବାର ପଡ଼ସି। ନାଇଁ, ଦେଖ, ଗୁଟେ କାମ କରନା। ଦେଖ, ଇଟା ତ ଗାଡ଼ି ରହେଲା କି ନି? ହେଁ? ଇ ଜାଗା ନା ଟେଣ୍ଟ ରହବା ଆମର। ହେଲା? ଆଉ ଟିକେ ଏତ୍କି ଯେନ୍ ଅଛି କେଁ, ସେଟା ପୁରା ଭ୍ୟାକେନ୍ସି ରହବା, ଯିବାର ଆଇବାର ଲାଗି। କହ। ବେଲେ ଷ୍ଟାର୍ଟ କର୍ମା। ପୁରା ମଜା ଲାଗିବା। ସାମନାରେ ପାହାଡ଼, ତଲେ ପେନ୍, ଓଏ ହୋଏ। ଇ ଜାଗାକେ ଭୂସାଗର କହେସନ୍। ଇ ଜାଗାରେ ଆମେ କ୍ୟାମ୍ପିଂ କର୍ମୁ। ପହେଲା ତ ଚାଲ ଟେଣ୍ଟ ଗାଡ଼ି ଦେମା, ଆଉ ତାପରେ କ୍ୟାମ୍ପିଂଟା ମଜା କର୍ମା, ନି କେଁ? ଆଜି ଫେର୍ ଗ୍ରୁପ୍ କ୍ୟାମ୍ପିଂ ଏ, ଚାର୍ ଜଣ ଆସିଛୁଁ ଆମେ। ତୁମେ ଇଆଡୁ ନି ଘିଚ, ସିଆଡୁ କ୍ରସ୍ କର, ଇଆଡୁ। କେନ୍ତା କରମି? ତୁଇ ଇଆଡେ ଧରି ଆମକୁ ହେଲା। ଯା କ୍ୟାମ୍ପିଂ, କहाँ କ୍ୟାମ୍ପ ବୋ? ମୋଟ ଛୁଡ଼େ। କାଟେ କ୍ୟାମ୍ପ ଯାକେ ଦୋସରା କି? ହଁ, ହେନ୍ତା ହେବା, ହେନ୍ତା ହେବା। ଲେ, ଆମେ ବିଜି ନି, ଏଇଟା ବାହାରୁଥିମା। ଆଉ ପହଞ୍ଚି ଦେବା କହ। ତ ଫ୍ରେଣ୍ଡସ୍, ଟେଣ୍ଟ ପିଚ୍ ହେଇଗଲା। ଆଉ ଦେଖ, ବୁଲେଟ୍ ବି ଅଛେ, ଯେନ୍ଟା କି ନ୍ୟୁ ବୁଲେଟ୍। ସାଙ୍ଗେ ଭିଉ ଦେଖ ୟାର, ଖତରନାକ ଲାଗୁଛେ ପୁରା ନା, ପୁରା ଖତରନାକ। ସାମାନ ପତର ଏବେ ବାହାର କରି ଦେଇଛୁ। ଗଞ୍ଜା ପେନ୍ ଆନି ପକଉଛ। ଓ, ଧର, ଷ୍ଟିଙ୍ଗ ଅଛି। ଦେଖ, ଭାତରଟା କି ନି, ଗଞ୍ଜା ଆନି ପକଉ। ଭାତରଟା ଗଞ୍ଜା ଆନି। ଏନୁ ଗୁଟେ ଟ୍ୟାପ୍ ଅଛି। ସେ ଯେନ୍ ଆମ୍ବୁରେ ନୁ। ଆମ୍ବୁରେ ନୁ, ହଁ, ପୁରା ଟ୍ୟାପ୍ ଅଛି, ବଢ଼ିଆ ପେନ୍ ଅଛି। ଗାଡ଼ିରେ ଗଲେ ହେବା। ଇମାନେ ଯାଉଛନ୍ ଗଞ୍ଜ ତିନ୍ ପେନ୍ ନେଇ, ଆମେ ପେନ୍ ଆନବାରଟା ନା ଭୁଲି ଯାଇଛୁଁ। ଏବାର କାଟୁଛେ, ଇଆଡ଼କେ ହେବା ନି, ଆଉ ବହୁତ ଢୁକତେ, ଦେଖ, ସଲି। ପେନ୍ ଭିତର। ତୁମେ ଏ ବାଟୁ କାଁ କରି ଆନଲ? ଇ ଲଲିତ। ଚଲିବା ଦେଖ, ଆଡ଼େ କପୁଛି। ଚଲବା, ଚଲବା, ଆରାମ ସେ ଯିବା, ଦେଖୁ ତ, ହେଁ? ପେଲ, ପେଲ। ନିଅ, ଆରାମ ସେ ଯିବା, ଆରାମ ସେ। ବନ୍ଦ କର, ବନ୍ଦ, ପେଲି ଦେମା, ପେଲି ଦେମା, ବନ୍ଦ କର। ସକ୍ସେସଫୁଲ। ଲାଷ୍ଟ କ୍ୟାମ୍ପିଂ ଯେନ୍ କରିଥିଲୁଁ, ଚୁଇଲ୍‌ରେ ରାନ୍ଧିଥିଲୁଁ, ବେଲେ ବହୁତ ଅସୁବିଧା ହେଇଥିଲା। ହେଥିର୍ ଲାଗି ଇ କ୍ୟାମ୍ପିଂରେ ଆନିଛେଁ ମୋର୍ କ୍ୟୁଟ୍ ବାଲା ଗ୍ୟାସ୍। ଆଜି ଇଥିରେ ରନ୍ଧାବଢ଼ା ହେବା। ଇଟା ଖାଲି ଆମେ ଖାଇମୁ, ମୁଇଁ ଆଉ ଲଲିତ ଲାଗି ଅନା ହେଇଛେ। ଦେଶୀ ଚିକେନ୍ ଫିରି ଅଛେ ସେଟା। ପଛାଡ଼େ ମୋର୍ ପୁରା ସୁର୍ ଅଛି। ସେ ତମେ ପଛାଡ଼େ ଏନ୍ତା ଚେପେଇ ଥିଲ। ତ ଫ୍ରେଣ୍ଡସ୍, ଆମର୍ ସେଟଅପ୍ ପୁରା କମ୍ପ୍ଲିଟ୍ ହେଇଗଲା। ଏବେ ରାନ୍ଧୁଛନ୍ ଦିବ୍ୟ ଅଣକା କଲଜା, ଯେନ୍ ଚିକେନ୍ ଆନିଛୁଁ ଯେ, ପହଲା ଅଣକା କଲଜା ଟିକେ ରାନ୍ଧି ଦଉଛନ୍। ଆଉ ତାପରେ କାଣା ରାନ୍ଧମା କି? ଅଣକା କଲଜା ରାନ୍ଧମା ନି, ଆମେ ଭାଜୁଛୁ, ଆମେ ଟିକେ ଖାଇମୁ। ଆମର୍ ଦୁଇ ଲୋକର୍ ଲାଗି ବନା ହେଇଛେ। ବସିକିରି କହ, ବସିକିରି। ଯେ ତାପରେ କାଣା ରାନ୍ଧମା ଅଣକା କଲଜା ପରେ? ଚିକେନ୍। ଚିକେନ୍ ରାନ୍ଧମା। ନାଇଁ, ନାଇଁ। ଭାତ୍। ପହଲା ଭାତ୍ କରିଦଉଁ, ଲଲିତ। ପହଲା ଭାତ୍ କରିଦଉଁ, ଆଉ ତାପରେ ଚିକେନ୍ ରାନ୍ଧମା, ମଜା ଲାଗିବା। ଆଉ ଭିଉ ତ କେନ୍ତା ଅଛେ ଦେଖ ଭାଇ, ବୁଲେଟ୍ ଟେ ସାଙ୍ଗେ ପୁରା ଖଡ଼ା ହେଇଛେ ଆମର୍ ସାଙ୍ଗେ, ମଜା ଲାଗିଯାଉଛେ ପୁରା ଆଜିର କ୍ୟାମ୍ପିଂଟା। କାଁ ବୋଇଲ ଦିବ୍ୟ? ହଁ। ହଁ, ବୋଲଛେ। ଟିକେ ବନେଇ କରି ହଁ କହ। ହଁ, ଚାଲ, ଚାଲ, ଆଉ କେ କହ। ନାଇଁ, ଆଉ ନାଇଁ, ଏଟା ଥରେ ନ। ହଁ, ଏଇଟା ଡାଲବା। ସେଇଟା ଭୁଲେଇ ଦେଲା ମୁଇଁ। ଆଜି ହଉଛେ ଗ୍ରୁପ୍ କ୍ୟାମ୍ପିଂ, ଚାର୍ ଜଣ ଆସିଛୁଁ ଆମେ, ଦିବ୍ୟ, ଲଲିତ, ଆଉ ସେ ଭାଇଟେ ଅଛନ୍ ଯେନ୍ଟା କି ଭିତରକେ ଯାଇଛନ୍, ବିମଲ ଭାଇ। ସେମାନେ ବି ବ୍ଲଗର୍ ହନ୍ କିନି, ବେଲେ ସିଆଡ଼େ ସର୍ଟ ଫଟ ନେଇଯାଇଛନ୍ ତାପରେ। ଲଲିତ, ବିମଲ ଯେନ୍ ଭିତର ଭିତର ଯାଉଛନ୍ ଯେ କିନି, ମୋର୍ ନୁ ବି ତାକର୍ ଜହ ଭିଉ ଯିବା କେଁ ବୋଲଛେଁ। ଯେନ୍ତା ସର୍ଟ ମାନେ ନଉଛନ୍ ଯେ ଭାଇ, ମୁଇଁ ନ ଥାଇକରି ବ୍ଲଗ୍ ବନେଇ ଦଉଛନ୍, ସେମାନେ ପୁରା ଇଆଡ଼୍ ସିଆଡ଼୍ ଭିତର ଭିତରା। ବାକି ଜାଣା କହ ଲଲିତ, ଖାନା ପିନା ଟିକେ କର୍ମା, ଆଉ ପାହାଡ଼ ଟିକେ ବୁଲି ଯିମା। ଏକ୍ସପ୍ଲୋର କର୍ମା। ଏକ୍ସପ୍ଲୋର କର୍ମା। ସେଟା ଫେର୍ କେନ୍ଥି ଯିମା କହ ତ? ବୁଲେଟ୍। ବୁଲେଟ୍। ଦିବ୍ୟର କଲଜା ଯେନ୍ତା ଭାଙ୍ଗି ଯିବା। ଯେନ୍ ଅଲକା କଲଜା ଯେନ୍ କରୁଛନ୍। ଏ ବାବୁ, ବାଞ୍ଚିଛୁ କି କାଣା? ତ ଫ୍ରେଣ୍ଡସ୍, ରେଡି ହେଇଗଲା ଅଣକା କଲଜା। ଇ ଜିନିଷ ନା ଦୁହି ଲୋକ ହିଁ ଖାଇବେ, ମୁଇଁ ନି ଖାଏ। ଅଣକା କଲଜା ମତେ ଭଲ୍ ନି ଲାଗେ। ବାକି ତୁମେ ମାନେ କଲଜା ଜଗେଇଛ ନାଇଁ? ବାକି କାଣା କହ ତ? ବାକି ମୁଇଁ ଫୁଟେ ପାରି ଖାଇଦେମି, ଟେଷ୍ଟ କେନ୍ତା ଅଛି ଯେ। ହଁ। ତାପରେ ଯାଇକି ଇମାନକୁ ରନ୍ଧେ ବୋଲମା, ନାଇଁ ହେଲେ ଇମାନକୁ ରନ୍ଧେନି ବୋଲେ, ମୁଇଁ ରାନ୍ଧମି। ଚାଲ, ଟେଷ୍ଟ କରା। ଇଟା ତ ଯେନ୍ତା ଦିଶୁଛି। ନୁନ୍ ଟିକେ ଖାଲି କମ୍। ସବୁ ଜିନିଷ୍ ଦେଶୀ ଯୁଗାଡ଼ ଏ, ବାକି ଇ ଜିନିଷଟା ହଉଛେ ଆମର୍ ମହଙ୍ଗା ଯୁଗାଡ଼। ଦେଖ, ପୁରା ବରଫ ହେଇଯାଇଛେ, ଏନ୍ତା ପେନ୍ ଆନିଛୁଁ ପିଇବାର୍ ଲାଗି। ଯେତେବେଲେ ଖାନା ପିନା ଖାଇ ସାରମୁ କିନି, ବରଫ ଯେନ୍ ଅଛେ, ପୁରା ପେନ୍ ହେଇଯାଇଥିବା। ଟାଇମ୍ ବହୁତ ମୂଲ୍ୟବାନ, ହେ କି ନି ଲଲିତ? ଆମେ ଆସିଛୁଁ ଇନକେ 11-12 ବଜେ ଆମେ ପହଞ୍ଚିଛୁଁ। ଏବେ ହେଇଗଲାନ 1:15। ବାକି ଆମର୍ ରନ୍ଧାବଢ଼ା କିଛି ନି ହେବାର୍ ତେଲ୍। ଅଣକା କଲଜା ଟିକେ ଖାଲି ଖେଇଛୁଁ। ଆଉ ପେନ୍ ଇଟା ବସେଇଛୁଁ। ଇଥିରେ ଚିକେନ୍ ରାନ୍ଧମୁ ବୋଲି ଭାବୁଛୁଁ, ଚୁଇଲ୍ ଜାଲୁଛୁଁ। ତ ଚାଲମା। ଭାଇ, ଦହି ଟିକେ ଦେ ତ, ଦହି ଜରୁରୀ ଅଛି। ଇ ମାନେ ଦେଖ, ମଗଜ ମାରି କରୁଛନ୍। ସୂତା, ବ୍ଲାକ୍ ସୂତା ନଉଛନ୍, ବାଡ଼ି ଗୁଡ଼ି ନେଇକରି ମାଛ୍ ଧରମି ବୋଲଛନ୍। ଫେର୍ ଗରି ବି ନି ଆନି ଆଉ। ଦେଖ, ଗ୍ୟାରେଣ୍ଟି ମାଛ୍ ଧରମି। ଏ, ଚିକେନଟେ ଲଗାବ ବୋଲେ, ଓ, ଚିକେନଟେ ଲଗ, ଚିକେନଟେ ଲଗ। ଚିକେନଟେ ଲଗ ସତେ। ଚିକେନ ଧରସନି ମାଛ୍? ଜାନିନି କି ଯେ। ଲଟକି ଗଲା ଏଟା ଦେଖ, ଲଟକି ଗଲା। ହେଲା, ବଡ଼ଟା ଗୁଟେ ଫସଲା, ଫସଲା। ଏ, ଫସଲା, ବଡ଼ଟା ଗୁଟେ ଫସିଛେ। ଦିବ୍ୟ ହୋ, ଗରି ଗୁରା ଟିକେ ଆନିଥିଲା କିନି, ମଜା ଆସିଯାଇତା ଭାଇ। ମାଛ୍ ବି ଧରି ପାରବ। ମାଛ୍ ବି ଧରି ପାରିତା ନା? ମାଛ୍ ଅଛି ହୋ। ସେଲୁଟ ଲଲିତ, ସେଲୁଟ, ସେଲୁଟ। ମାନି ନେଲି ଭାଇ, ଜୁଏ ଜାଳି ଦେଲେ ଏଇ ଜାଗାନ। ସମୀର, ପାଣି ଟିକେ ଦିଅ ତ, ପାଣି ଟିକେ ଏଇଠି। ମୁଇଁ ଗୁଟେ ଜିନିଷଟେ ଭାବୁଛେଁ, ଷ୍ଟିଙ୍ଗ ତ ଗରମ ହେଇଗଲାନ, ଇଟା ଆମର୍ ବରଫ ହେଇକରି ଅଛେ ପେନ୍, ଇଟା କେନ୍ତା କରି ଭିତରକେ ଯାଇ ପାରତା କିନି, ଥଣ୍ଡା ହେଇଯେତା ଷ୍ଟିଙ୍ଗ। ଜଲଦି ଜଲଦି ଆସ, ମାଇ ଲାଗଲାନ ବଡ଼ଟା ଗୁଟେ। ବଢ଼ିଆ। ଘିଚି ନି ପାରବା, ରୋ, ଆସ, ଘିଚି ଲାଗ। ଇ ବୁଆ। ଧର, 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 ବାଡ଼ି, ବାଡ଼ି ଦେ, ଧର, ଧର। ଆଣ, ଆଣ, ସତେ। ଧର, ଘିଚ, ଘିଚ। ୱାନ୍, ଟୁ, ଥ୍ରୀ। ଇନ ମାଛ୍ ଲଗଉଛନ୍। ଇଟା ଦେଖ, ଇଟା। ଦେଶୀ ଯୁଗାଡ଼। ପ୍ରାଙ୍କ ହେଇଗଲା ଆପଣମାନଙ୍କର ସାଙ୍ଗେ। କଲା ସୂତାରେ କେନ୍ ମାଛ୍ ହେଲେ ଲାଗ୍ବା କହ? ସେ ହେଲେ ଭକୁଆ ଏ କେଁ। ବାଃ, ବାଃ ଭାଇ ବାଃ, ଇଥିରେ ହେବା ଚିକେନ୍। ଦେଶୀ ଚିକେନ୍ ଏ କେଜେ। ରାନ୍ଧୁଛନ୍ ଦିବ୍ୟ। ବାକି ରାନ୍ଧି ରୁନ୍ଧା ନି ଜାନଲେ ବେଲେ ପଦମପୁର ଯେଇ ନି ପାରେ। ପଦମପୁର ଯେଇ ନି ପାର, ହସ୍ପିଟାଲରେ ମୁଇଁ ମାନକୁ। ଟେଷ୍ଟ ହେଲା ବେଲେ। ଟେଷ୍ଟ ହେଲା ବେଲେ ଦେଖମା ଯେ। ପଦମପୁର ପଲାବ। ବେସ୍, ବୁଲେଟ୍ ଧରି କରି ତୁମର। ମାଷ୍ଟର ସେଫ୍‌ରେ ଯିମି ବୋଲୁଥିନି। ମାଷ୍ଟର ସେଫ୍‌ରେ ହୋ ଡାକୁଥିଲେ। ଟିକେ ଟାଇମ୍ ନି ହେଲା। କାଢ଼ି ଦିଅ, କାଢ଼ି ଦିଅ, ଭାତ କାଢ଼ି ଦିଅ, ଚିକେନ୍ ହେଇଥିବ ତମେ। କେନ୍ତା ହେଲା? ହେଲା? ଭାତ ନି ହେବାର୍ ତେଲ୍। ନି ହେବାର୍ ତେଲ୍। ଆଉ ଟିକେ ଲାଗ୍ବା, ଦେଖ, ଚିପି ଦେଖ। ନି ହେବାର୍ ତେଲ୍ ନା? ହେବା ଟିକେ। ଆଉ ଟିକେ ଲାଗିବା। ବାକି କେନ୍ତା ଡବକୁଛେ ଦେଖ। ଆମର୍ କ୍ୟୁଟ୍ ବାଲା ଗ୍ୟାସ୍ ଆହ୍ନି ଏଡ଼କି ଅଛେ, 10 ଟଙ୍କାର କାମ କରୁଛେ। ଭାତ କାଢ଼। ହେଇଗଲା କେଁ? ଗ୍ୟାସ୍ ବନ୍ଦ କରମି? କାଏଁ ଚલો ନା, ଚલો ତ। କେନା ଛାନବାର୍ ପଡ଼ବା ନା, ଗାଲବାର୍ ପଡ଼ବା? ଗାଲମା ଯେ, ଭାତ ଗାଲି ଦଉଁ। ଗାଲି ଦମା ଯେ, ପହଲା ଘିଚ ତ। ପକେଇ ଦେଇଥିମା, ଇଟା ବି ହଉଥିବା, ନି ହୁଏ କେଁ? ଇ ଭାତ ହେଲା ନା, ପହଲା ଦେଖ ତ ପହଲା। ପିଆଜଟା ପିଙ୍କ ହେଇଗଲା ନ? ପିଙ୍କ କେନ? ଇ ଟିକେ ଆମର କଲା ହେଇଯାଇଛେ ବାକି। ୟାନି ମସଲା ଟିକେ ଦେମା, ଡବା ଟିକେ ଦିଅ, ଲଲିତ। କିନ୍ତୁ ମସଲାଟା ତମେ ଇଥି ନି ବାଢ଼ବ, ହେ ଅଲଗାଟା ଥି କରବ, ଦିଅ। ହୁଏ? କାରଣ ଅଛି। ରାନ୍ଧବାରଟା ଶିଖ, ସେ ପକାବାରଟା ଶିଖଉଛନ୍। କେନ୍ତା କରି ରାନ୍ଧସ ଯେ ସେଟା ଶିଖ। ଏତ୍କି ଦଉନ ମସଲା। ତୁମେ ସେ ପକେଇ ଲଲିତ। ନାଇଁ, କହୁଛେଁ। ଭିଡିଓଟା କେନ୍ତା ଲାଗୁଛେ ଯେ କମେଣ୍ଟ ନି କର, ବାକି ଭିଉଟା କେନ୍ତା ଲାଗୁଛେ ଯେ କମେଣ୍ଟ କର। ଏ ଦେ ଦେଖ, ଖତରନାକ, ଖତରନାକ ପୁରା। ପାହାଡ଼ ପୁରା ଦିଶୁଛେ, ତଲେ ପେନ୍ ଅଛେ, ଆଉ ଇମାନେ ଫେର୍ ଗଛକେ ଚଢୁଛନ୍। ବାହୁବଲି। ବାହୁବଲି ନି ବୋଲା, ଏ ମାକଡ଼ ବୋଲା ଯାସି। ଅଫ୍ କ୍ୟାମେରା ଆଉ ଟିକେ ମଜା ହଉଛେ, ଅନ୍ କ୍ୟାମେରା କମ୍ କମ୍ ମଜା ହଉଛେ। ଅଫ୍ କ୍ୟାମେରା କେନ୍ଟା? ଶତ୍ରୁ ମାନେ ଆଉଛନ୍, ଦେଖୁଛନ୍। ଏ, ବନ୍ଧୁକ ଧରି କରି ଆଇଲେ ନ। ଚାଲ, ଚାଲ। ପାନି ପକେଇଦେମି କେଁ? ବାଦଲ ଦେଖ ୟାର। ପେନ୍ ଦିଅ ନା ଗୁରୁ, ହେଇଗଲାନ ପୁରା, ଲଟା ହେଇଗଲାନ। ବିଲକୁଲ ନାଇଁ ଲାଗି ପେନ୍। ୟାନି ତମେ ମନ ପେନ୍ ଦେଇଦିଅ। ଓ, ହେନ୍ତା ହେ ତ। ଆଉ ମୁଇଁ କହିଲି କାଣା, ଦୁସରା କଥା କହିଲି, ଉର୍ଦ୍ଦୁରେ କହିଲି କେଁ? କେତେ? ର, ର, କହୁଛେଁ। କେତେ? ଚାଲ ନ, ଚାଲୁ ବେଲେ ଷ୍ଟପ୍ ବୋଲମି, ଷ୍ଟପ୍। ହଁ। ଷ୍ଟପ୍। ହେଲା। ହେମାନେ ତ କରୁଛନ୍ ରନ୍ଧା ବଢ଼ା, ମୁଇଁ ଯାଉଛେଁ ଜଙ୍ଗଲ ନିକେ। ଦେଖ, ଇନୁ ହିଁ ଷ୍ଟାର୍ଟ ହେଇଯାଉଛେ ଜଙ୍ଗଲ, ପୁରା ପାହାଡ଼ ଏନ୍ତା ଅଛେ। ଇଟା ତ ରାସ୍ତା ଅଛେ ଭାଇ, ରାସ୍ତାରେ ଯିମା ବେଲେ କିନି ପୁରା ପାହାଡ଼ ନିକେ ପହଞ୍ଚିଯିମା, ପୁରା ସେ ଟପ୍ ନିକେ। ନାଇଟ୍ କ୍ୟାମ୍ପିଂ ଇନ କଲେ ମଜା ଲାଗିଯେତା, ପୁରା ମଜା ଲାଗିଯେତା। ଇମାନଙ୍କୁ ମୁଇଁ କହୁଛେଁ ନାଇଟ୍ କ୍ୟାମ୍ପିଂ କର୍ମା କେଁ ବୋଲିକରି, ବେଲେ ମନା କରୁଛନ୍, ନେ କରୁ, ନେ କରୁ, ଇହାଦେ ଯିମା ନ ବୋଲିକରି। ବାକି ଦେଖମା, ହେବା ବେଲେ ମୁଇଁ ଆଉ ଦିବ୍ୟ ରହେମୁ। ଆଉ ଟିକେ, ଆଉ ଟିକେ ଆଗକେ ଯ ବିମଲ, ଆଉ ଟିକେ, ଆଉ ଟିକେ ଆଗକେ ଯ। ଟିକେ ବେର୍ ଯ, କିଛି ନି ହୁଏ। ଆନାକୋଣ୍ଡା ଅଛେ ହୋ ବାକି, ସେ ସାତ ମୁଡ଼ିଆ। ମଜା ଲାଗିଯାଉଥିବା ପୁରା। ପହଁରି ଜାନଛ ତ? ଗାଧମା କେଁ, ଗାଧମା କେଁ? ଦେଖମା। ଗାଧମା, ଦିବ୍ୟ? ତିନ୍ ବେଲା ନ ଟାଇମ୍। ଦିବ୍ୟ ଡରୁଛନ୍। ଏ ବାବୁ, ବାବୁ ରେ, ଏ ବାବୁ, ତୋର କାଣା ହେଲେ ମୁଇଁ ମରମି, ତୁଇ ନି ମରୁ। ବ୍ଲଗ୍‌ର ଲାଗି କେତେ ରିସ୍କ ନେଇଛନ୍ ଦେଖ। ମୋର୍ ସେ ଛୋଟ୍ ଟ୍ରାଇପଡ୍ ନେଇଛନ୍, ଆଉ କେନ୍ତା ପେନ୍ ଭିତରେ ରଖିକରି ମୋବାଇଲକେ, ଟିକେ ପବନ ପୁରା ମାରଲା ବେଶୀ କରି, ଗୋଲ୍, ଗୋଲ୍, ଗୋଲ୍ ଏନ। ଲାଇକ୍ କରିଦିଅ ଇଥର ଲାଗି, ଇଥର ଲାଗି ମୋର୍ ଭିଡିଓକେ ଲାଇକ୍ କର, ଏମାନେ କରିଥାନ୍ ନି। ନି କରି? ନି କରି? क्रेडिट लेने का है, देने का नहीं। हाँ। ठीक है। ହେଇଗଲା ଖାନା ପିନା ଆମର୍ ରେଡି। ଦେଖ, ଖାଏବାର୍ ଲାଗି ବି ବସିଗଲୁ ନ। ଭାତ୍ ହେଇଛେ, ଆଉ କାଣା କାଣା ହେଇଛେ ଯେ ଆପଣମାନଙ୍କୁ ଦେଖଉଛେଁ। ବଡ଼ ଲେଗ୍ ପିସ୍ ହେ ହୋ। ଇ ବୁଆ, ମତେ ଦଉଥିଲେ ନ। ଲେଗ୍ ପିସ୍ ତମକୁ ଦଉଛେଁ ଯେ। ଇଟା ଦେଖ, କମଜୋର ଲେଗ୍ ପିସ୍ ଦେବ କାଁ ସେଟା? ଖାନା ବଢ଼ା ହେଇଗଲା। କାଣା କାଣା ଆଇଟମ୍ ହେଇଛେ ଦେଖ, ଭାତ୍, ଚିକେନ୍ କଷା, ଅଣ୍ଡା ଭଜା, ଖଟା ଆଉ ସାଲାଡ୍। ଭାଇ, ପ୍ଲେଟ୍ ମାନେ ଦେଖ। ଦନା ନି ଆନିନ କିନି, ଗୁଟେ ଖଲିକେ ଫାଲ୍ କରିଦେଇଛେଁ। ଆଉ ଇଟା ମୁଇଁ ଏନ୍ତା ଆଡଜଷ୍ଟ କରିଛେଁ। ଇମା କଟା ଦେଖ, ପରା ଥାଲି ଏ, ପରା ଥାଲି ଏ। ସମକୁରଟା ଆଡଜଷ୍ଟ ଫାଡଜଷ୍ଟ। ଆମରଟା ଗିନା। ମାନେ ନନଭେଜ୍ ନି ଖାନ୍ ବେଲେ ଏମାନଙ୍କର ଲାଗି କରାହେଇଥିଲା ଖଟା। ଭେଜ୍, ଭେଜ୍, ଇଟା ଭେଜ୍ ଏ। ଭେଜ୍, ହଁ। ଅଣ୍ଡା ବି ନି ଖାଅ ହୋ? ଗ୍ରେଭି ଟିକେ ଦେମା ହୋ। କେନ୍ତା? ଖାଏମା ଆର ବର୍ଷ। ଖାନା ଷ୍ଟାର୍ଟ କରିଦିନ, ଭୁକା, ଭୁକା। ତ ଚାଲ ଭାଇ, ଖାନା ପିନା ଷ୍ଟାର୍ଟ କର୍ମା। ଦିବ୍ୟ, ଲଲିତ ଆଉ ବିମଲ ଭାଇ ଖାନା ଷ୍ଟାର୍ଟ ଏକା କରିଦିଅ। ମୁଇଁ କ୍ୟାମେରା ଫ୍ୟାମେରା ସେଟ୍ କଲି, ଆଉ ତାପରେ ଆସିକରି ଖାଏମା। ପହେଲା ଷ୍ଟାର୍ଟ କର୍ମା ଚିକେନ୍ ଲେଗ୍ ପିସ୍। ଦିବ୍ୟ ରାନ୍ଧିଛନ୍, ନି ଲାଗୁथे ମୁଇଁ ଜାନି। ନି ଖ, ପ୍ଲିଜ୍। ନି ଖ। କେନ୍ତା ଅଛି ଟେଷ୍ଟ? ଜେନୁଇନ୍ କହି ଦଉଛେଁ। ଭଲ୍ ଲାଗୁଛେ ଯେ, ହେତ୍କି ମୋର୍ ବାଗିର୍ ବି ନି ଲାଗ୍ବା। ଓ, ନାଇଁ। ଜେନୁଇନ୍ ଟା। ଆର୍ ଠକି ବନି କରି କହେମି ବେଲେ। ଏକ ନମ୍ବର। ଭାଇ, କାଲି ଯାଇଥିଲୁ ବଲାଙ୍ଗୀର। ସେନ ଯେନ୍ ଚିକେନ୍ ଖାଇଲୁ, ଖତରନାକ ଲାଗୁଛେ। ଇଟା ତାମାନେ ଠକି ବନି କରି କହେମି ବେଲେ। ଚିକେନ୍, ଅଣ୍ଡା ଭଜା, ଖଟା, ସାଲାଡ୍, ଫେର୍ ଇନ୍ତା ଭିଉରେ, ଇଆଡ଼େ ପାହାଡ଼, ପେନ୍, ଟେଣ୍ଟ ଅଛେ, ଇଆଡ଼େ ବୁଲେଟ୍ ଗାଡ଼ି ଫେର୍ ଠିଆ ହେଇଛେ ଆମର୍। ବସିଛେ। ନି କହନ। ଚାଟି ଯାଉଛନ୍ ରେ। ଚାଲ। ତ ଗାଇସ୍, ଦେଖିପାରୁଥିବ ଭିଉ ପୁରା ମସ୍ତ। ଇଆଡ଼େ ବୁଲେଟ୍, ଇଆଡ଼େ ଟେଣ୍ଟ, ଇଆଡ଼େ ଲେଗ୍ ପିସ୍। ଆହା। ସୁକୁନ। ରେଟିଂ ଟିକେ ଦେମା ସମେତ ତମର ଦେଖ। ମୁଇଁ ଦେବି। ମୁଇଁ ଖାଲି ମାଂସ ଝୋଲ୍ ଝୋଲ୍ ଖାଇ ଦେସି ନ, ଭାତ ନି ଖାଏ ବୋଲଛେ। ଏତ୍କି ଟେଷ୍ଟ ଲାଗୁଛେ ଯେ। ଟେଷ୍ଟ ରିଭ୍ୟୁ ଟିକେ ଦେମା। ର, ପହଲା ରେଟିଂ ନି ଦଉଥିଲେ, ମୁଇଁ କଥାରେ କହି ଦଉଛେଁ। ମୁଇଁ ଭାତ ରାନ୍ଧିଛେଁ ଆଉ ଖଟା ରାନ୍ଧିଛେଁ। ମୋରଟାକେ ନିଚା କରି କରି ତାକରଟାକେ କହେବେ, ଦେଖୁ ତ, ଚାଲ। ହେଲା। ଭାତ ଟିକେ ଖାଲି ଗିଲା ହେଇଗଲା। ବାକି ଟେଷ୍ଟ ଭଲ୍ ଅଛେ। ଓ, ଚିକେନଟା ସବସେ ବଢ଼ିଆ ହେଇଛେ। ନି ଖାଇବାର୍ ତେଲେ ବି ଦେଖ ଭାଇ। ଦେଖିଦେଲେ କହିଦେଇଛେଁ। ଓହୋ ହୋ ହୋ ହୋ। ଅଣ୍ଡା ଟିକେ ଟେଷ୍ଟ କର୍ମା। ଆହା। ଅଣ୍ଡାରେ ଖାଲି ଖାଇଦେବ, ଚିକେନ ନେଇଯାଅ, ଚିକେନ ନେଇଯାଅ, ଲଲିତ। ଚିକେନ ନେଇଯାଅ, କସମ ସେ। ଆଉ ଖଟା ଭାତ ଟୋଟାଲି ନି ଲାଗୁବା ଭାଇ। ଖଟା ଟିକେ ଖାସି। ଇଟା କାହାର ଲାଗି ଦିବ୍ୟ? କାହାର ଲାଗି ବନଉଛ, ଏଁ? ମାନବ ସେବା ହିଁ ମାଧବ, ପଶୁ ସେବା ହିଁ ମାଧବ ସେବା। ମାଧବ ସେବା ହିଁ ପଶୁ ସେବା। ପଲେଇ ଗଲା ଯେ ହୋ। ବିରିୟାନୀ ବନେଇ କରି ଦେଇଛେ, ଖା। କୁଲିଆ କୁଲି ମିଶେ ତ। ଇ ବୁଆ। ସତେ ହୋ, ବିଲୁଆ ଏ। ବିଲୁଆ ଏ ହୋ, ଇଟା ସତେ ହୋ, ବିଲୁଆ ଏ, କୁକୁର ନିସି। ମା ବୋଲେ? ମା। ତ ଫ୍ରେଣ୍ଡସ୍, ଖାନା ପିନା ସରଲା, ଆଉ ଏବେ ଖେଲମୁ ଆମେ ଲୁଡୁ ପଟି। ହେଲା। ଦେଖ, ବିମଲ ଭାଇ ଆଣିଥିଲେ ଲୁଡୁ ପଟି, ଆଉ ଖତରନାକ ବୋର୍ଡ ଟିଆ ଭାଇ, ଏ ଦେଖ। ଏନ୍ତା କରିଦିଅ। ଏ ଦେଖ, ଏ ଦେଖ, ଏ ଦେଖ। ନାଇଁ, ଗୁଟେ ଲୁଡୁ ପଟି ବି, ମୁଇଁ ଗୁଟେ ଲୁଡୁ ପଟିରେ ବି ଗୁଟେ ଜୁଆରି ବାକି, ମହାରତ କରିଛି। ବାକି କିନି ସାଧା ଗେମ୍ ନି ଖେଲୁ। ଏବେ ଖେଲବାର ଅଛି ନା ଜୁଆ। ପଇସା ବାଲା। 20-20 ଟଙ୍କା ସଭେ ବାହାର କରମୁ। ଆଉ ଇଟା ଗେମ୍ ଯେ ଜିତବା ସେ ସବୁ ପଇସା ନେବା। ଠିକ୍ ଅଛି। ତ ଚାଲ, 20 ଟଙ୍କା ବାହାର କର ସଭେ। ତମେ ଦିଅ ପହଲା। ହଁ, ଇଟା ଦିଅ। ଆମର ସବୁ ସରିଲା ନା। କଲେକ୍ସନ କରିଦେଲେ। ଏ ଦେଖ, 20। ହଁ, ହଁ, ଆମେ ବି ଦେଖ, ଆମେ ଦେଖ, ଦେଖ, ଏଇଟା ମୋଟ, ଇଟା ଦିବ୍ୟ ମୋଟଟା ଅଛି। ମୋର ପଇସା ଦେଖା ଟିକେ। ହଁ, 80 ଟଙ୍କା ଦିଅ, 80 ଟଙ୍କା ଦିଅ। ଶୁଣ, ଇନ ଶୁଣ। ଇନ ମଝାନ ଥୁଇ। ଶୁଣ, ଇନ ଏଇଟା ଟୋଟାଲ 80 ଟଙ୍କା ବସିଛେ। ଏ 90, ଲଲିତ ମତେ 20 ଫୋନ ପେ କଲେ, ମୋର 20, ଆଉ ଏଇଟା 10 ଟଙ୍କା ଏକ୍ସଟ୍ରା ଅଛି, 50 ଟଙ୍କା ଅଛି। ଆର୍ ଏଇଟା ଟୋଟାଲ 90। ଯେ ବି ଜିତ 10 ଟଙ୍କା ମତେ ଦେବ, ଆଉ ମୁଇଁ ଜିତିଲେ ମୁଇଁ ସବୁ ନେମି। ବେସ୍। ଏଇଟା 80 ଟଙ୍କାର ଗେମ୍ ଚାଲିଛେ, 20-20ର, ପହଲା ମଝାନ ଥିବା। ପଇସା ଏନ୍ତା ନି ରଖନ୍, ତମେ ଜୁଆରି ମାନଙ୍କୁ ଶିଖା ଦେ। ଏନ୍ତା ରଖସନ୍ ପଇସା। ଏନ୍ତା ସାଇଡ୍ ରେ ରଖା। ଠିକ୍ ଅଛି। ଏକ୍ସପିରିଏନ୍ସ ବାଲା। ଆଉ ଦେଖ, ଆଉ କେନ୍ତା ଲୁଡୁ ପଟି ଦେଖ। ସେ ନା ସାଧା। ହଁ, ଚାଲ, ଚାଲ। ଏ ଦେଖ। ଷ୍ଟାର୍ଟ କର୍ମା। ହଁ, ଇଆଡୁ ଯିବା। ତୁମେ କେଁ ହେଲା ଯେ? ତୁମେ କେଁ ହେଲା ଯେ? ଇଆଡୁ, ଇଆଡୁ, ମୋର ଆଡୁ। ପହଲା କେଁ ହେଲା ଯେ? ଇନୁ, ଇନୁ, ଇନୁ ଷ୍ଟାର୍ଟ ହେବା। ଚାଲ। ଇନୁ ପଇସା। ହଁ, ଚାଲ, ଚାଲ। ଚାଲ ଗୁଟେ। ଚାଲ ହେଲେ। 1, 2, 3, ଷ୍ଟାର୍ଟ। ଦୁଇ। ଗୁଲଗୁଲା ହେ, ଚଲୋ, ଚଲୋ। ନାଇଁ, ନାଇଁ, ଇଏ 6 ହେଲା ଯେ ବାହାରିବା କେନ? ହଁ। ଦେଖ, ଇଟା ଚିଟିଂ ହଉଛେ। ଚିଟିଂ, ଚିଟିଂ। ଇଟା ଚିଟିଂ ହଉଛେ ପୁରା। ଏ, ହେନ୍ତା ଚଲେଗା। ହେନ୍ତା ନାଇଁ ହୁଏ। ରଖିଦେବି। ଚାଲ, ପକ, ପକ, ପକ। କେତେ ବେଲ ହଲାବ? କେତେ ବେଲ ହଲାବ? ଏ ଛାଡୁଛନ୍ ଏନ୍ତା। ଦୁଇ, ଦୁଇ। ହଁ, ଯା, ହେଲା, ଦେଖ। ହେଲା? କାନା 6, ଏ ବା, 6 ତୁମେ କାନା ଜାନିଛ? ଏନ୍ତା। ଟୁକ୍। ଦୁଇ। କାହାରି ରେ ପଡବା, ଏହା ମୋଟା 6 ପଡବା। ଅକੜ ବକੜ ବମ୍ବେ ବୋ, 80, 90, ପୁରେ 100। 6, 6, 6, 6। ହେ ପ୍ରଭୁ। ସତେ ଅଛ ବେଲେ 6 ପଡିଯିବ। ନି ନ, ପ୍ରଭୁ ନି ନ। ଭଗବାନ ନି, 6 ପଡଲା ନାଇଁ, ଭଗବାନ ନାଇଁ ନ, ବାକି 6 ପଡଲା ଭଗବାନ ଅଛନ୍। ଚାଲ, ଚ୍ୟାଲେଞ୍ଜ ହେଇଗଲା ଭଗବାନ ସାଙ୍ଗେ। 6। ଭାଇ, ଭଗବାନ ଅଛନ୍, ପୁରା ଅଛନ୍, 6 ହେଇଛେ। ମାର ବା, କ୍ୟାମେରା, କ୍ୟାମେରା ଦେଖା। ହେଲା, ହେଇଥିବା। 6 ବାହାରଲି। ଷ୍ଟାର୍ଟ। ପହଲା ଫାର୍ଷ୍ଟ ଟାଇମ୍ ବାହାରଲି। କେନ୍ତା ପ୍ଲାନିଂ ହରାମା କେନ୍ତା? ଅଛି, ଅଛି। ମୁଇଁ। 5। 1, 2, 3, 4, 5। ଏବେ ମୁଇଁ ତ ବାହାରି ନି ପାରେନ ଭାଇ ଲାଗୁଛେ। ହେନ୍ତା। 1, 2 ହଉଛେ ହୋ। ଭଗବାନ ସଦେ ଅଛୁ ବେଲେ କି ନି, ଏକଟେ ପଢ। 1। ଓ ଭାଇ ଦେଖ, ଜଲଦି, ଜଲଦି ଦେଖ, ଜୁମ୍, ଜୁମ୍। ଏ ବୁଆ। ସରିଗଲା। ଭଗବାନ ପୁରା ଅଛନ୍। ସଦେ ଅଛନ୍ ମା, ହଁ। ବାକି ଏତ୍କି ରିକ୍ୱେଷ୍ଟ ଭଗବାନ କି ମତେ ଜିତେଇ ଦଉ। ମୁଇଁ 80 ଟଙ୍କା ନେସି, 80 ଟଙ୍କା ମୁଇଁ ନେସି। ଏ ହୋ। ଚାଲ, ଚାଲ, ଚାଲ। ଆଉ ମତେ ତାକ 6, 6, 4। 1, 2, 3, 4। ମାରମା ହୋ। ଇନକେ ଆସୁନ୍, ଆଉ ଇନୁ ପରେ ମୁଇଁ ବାହାରିମି। ହଏ ହୋ, ତୁମେ ଏ। 4। ୟାର, ମୁଇଁ ମରିଯିମି ବେଲେ ଲାଗୁଛେ। କେନ୍ ପହଲା ବାହାରିବି ନା, ତୁମେ ବାହାର ମରିଯିମି। 6। ମୁଇଁ ଇଟା ଲାଷ୍ଟ ହେଇଯିମି ନା ଭାଇ। ଏ, ପଇସା ଛିବୁନି। ପଇସା, ହେଟା ନୋ ଚିଟିଂ, ଚିଟିଂ। ଏନ୍ତା କେଚରାମି ନାଇଁ। ଏ, ଇଆଡ଼େ ପଇସା ନାଇଁ। ଭାଇ, 6ଟା ବାହାରିଛେ ଏଇଟା। କେଚରାମି ନାଇଁ। ଅଛି, ଅଛି, ଅଛି। ପହଲା ବାହାରିଛି 6। 2। ମୁଁ ପଲାସି ରେ ଭାଇ। ଇନ ଭଲି ଦିଶବା ପଇସା। ଇନ ଦିଶବା ପଇସା। ନାଇଁ, ନାଇଁ, ସେଫ୍ ଅଛି ରେ ଭାଇ, ସେଫ୍ ଅଛି। 4। ତୁମେ ଏଟା ଜହ ବିଲ୍ କର, ମୁଇଁ 4। ଡୁସ୍। ହଁ, ନିକଲା ଡୁସ୍। ମୁଇଁ ଇଥି ନି କରେ, ହାତେ ତ ହେବା। ହାତେ। ହଁ, ହାତେ କର, ହାତେ କର। ଏ, ସାବାସ୍। ସାବାସ୍। 4। 4 ହେଲା ବେଲେ ମହାପ୍ରଭୁ ନେନ। 4। ସବେ ତ 4 ହେଲା ବେଲେ ମହାପ୍ରଭୁ ନେନ। ଆମେ ଜୁଆ ଖେଲଲା ବେଲେ ଖେଲୁଛୁ, ପଇସା ଦେଇକରି, ସବେ ମହାପ୍ରଭୁକେ ଦୋଷ ଦଉଛୁ। ହଁ, ଚାଲ, ଚାଲ, ଚାଲ। ଚାଲ, ଚାଲ, ଚାଲ। 4 ହେଲା ବେଲେ ମହାପ୍ରଭୁ ନେନ। 5 ବେଲେ ମହାପ୍ରଭୁ ଅଛନ୍ ଗ୍ୟାରେଣ୍ଟି। ଚାଲ, ଆମେ ତ ଚାହୁଁଛୁ। ଲାଇକ୍ ସବସ୍କ୍ରାଇବ କର। ପଇସା ଦିଏ। କାଇଁ ଗଲା? ଇଥିରେ ଖେଚନ୍ ନାଇଁ, ଇଥିରେ ଖେଚନ୍ ନାଇଁ। ପଇସା, ପଇସା ହେଇଗଲା। ପଇସା ଯେ ହେନ୍ତା ନାଇଁ, ଇଥିରେ ଖେଚନ୍ ନାଇଁ। ମୁଇଁ ହେଟା ହାରମି ନାଇଁ, ପଡ଼ିଯିବା, ଦିବ୍ୟର ଆଜି 6 ପଡ଼ଲା। 6। 6 ଏ, 6 ଏଟା। 4 ପଡ଼ଲା ଭାଇ। ଦିଅ, ଦିଅ, ତୁମେ ମଗଜ ନି ମାର। ବାଃ, ସିନ୍ ଟେ। ଛଅ। ଏ, ଛଅ ଏ। ଏକ, ଏକ। ଖିଜିନି ଛଅ ଏ। ଛଅ, ଛଅ, ଛଅ। ପୁରା ଛଅ ଏ। ଛଅ, ଛଅ ଏ। ଦୁଇ। ଛଅ। ଯୋ ତୁମେ ଗିନ୍ଦ୍ରି ହେଲ ନ କେଥରି? ଚାର୍। ସତେ ନି ବାହାରି ପାରେ ନ, ଦେଖୁ ତ ନି ହୁଏ। ଛଅ ପଡ଼ିବା ଇହାଦେ, ଛଅ ପଡ଼ଲା। ଟିକେ, ଇଆଡ଼େ ଛଅ ଅଛି ଏଇଟା। ଏନ୍ତା ହେଇଥିଲେ ଦେଖ ତ, ଦିବ୍ୟ, ଯେ ନା, ଦେଖ, ମୋରଟା ହେଲା ଯେ ହାତି। ଇ ବାବା, ଟିକେ, ଟିକେ। ଓ ଭାଇ। କେବେ ହେବା ଛଅ, କେବେ? ଇଆଡ଼େ, ଇଆଡ଼େ। ଲଲିତର ଛଅ। ଛଅ ଆସିଗଲା ଲଲିତର। ଇ ମାନଙ୍କର ମୁହଁ ଦେଖ। ଇଟା ପୁରା କାନ୍ଦୁଛନ୍, ହସି ନି ସେଟା, କାନ୍ଦି ହସି। ୟା। ଯେନ୍ ମାନେ ଭଗବାନ ବିଶ୍ୱାସ ନି କରିତେ। କେବେ ଫିଲ୍ ନି କର, ଇନକେ ଦେଖ, ଇନକେ ଦେଖ। ଦେଖ, ଏନ୍ତା ବାହାରିସି ଦେଖ। ୟା। ଛଅଟେ, ଆଉ ଗୋଟେ ଛଅ ମାର ତ। ନେ, ଆଉ ଗୋଟେ ପାଞ୍ଚ ପକ, ପାଞ୍ଚ। ପାଞ୍ଚ ନି ପଡ଼େ ଭାଇ। ଚାର। ପାଣ୍ଡେ ବାବୁ, ଏକ, ଦୁଇ, ତିନି, ଚାର। ଏ ବୋ, ମାରିଦେଲେ ମତେ। ଏକ, ଦୁଇ, ତିନି, ଚାର। ବାସ୍। ଏ। ହେଲା ଯେ। ସମାନ ହେଇଗଲୁ, ଦିବ୍ୟ ସାଙ୍ଗେ ସମାନ ହେଇଗଲୁ ଯେ, କିଛି କଥା ନାଇଁ ସେ, ଛାଡ଼। ଯା ହୋ ଭାଇ, ଯା ହୋ। ଏବେ ହେଲା ଦିବ୍ୟର ଛଅ। ଚିଟିଂ ନି କରି ନା? ନି ଚିଟିଂ କରି, ହଁ, ନି ଚିଟିଂ କରି। ବାହାରଲେ, ବାହାରଲେ। ମୋର୍ ଗୁଟେ ଅଛେ ତେଲ୍, ଆଉ ମୁଇଁ ଦୁଇଟା ବାହାରିଛେଁ ଯେନ୍ଟା କି ଇହାଦେ ଢୁକମି, ଗୁଟେ ଢୁକି ସାରିଲିନ। ଦିବ୍ୟ ଦେଖ, ଦିବ୍ୟକେ ଆମେ ହସିଥିଲୁ, ତିନିଟା ଢୁକି ଗଲେନ। ଆଉ ଲଲିତକେ ଦେଖ, ତିନିଟା ଢୁକି କରିକିନି ଇଟା ଗୁଟେ ଢୁକବେ, ଏକ ପଡ଼ିଛେ ଫେର୍। ଜିତି ଗଲେ ୟାର, ଜିତି ଗଲେ, ଜିତି ଗଲେ, ଜିତି ଗଲେ, ଜିତି ଗଲେ। ଓ, ଦିଅ, ଦିଅ, ଦିଅ। ଓ, ଦିଅ, ଦିଅ, ପଇସା ଦିଅ। ଓ, ପଇସା ଦିଅ, ପଇସା ଦିଅ, ପଇସା। ମତେ 20 ଦେଇଦିଅ, ମୋର 20 ମତେ ଦେଇଦିଅ, ମୋର 20, ମୋର 20। ଓ ଗୁରୁ। ଦିଅ ହୋ, ମତେ ପ୍ରାଇଜ୍ ବାକି ଦିଅ। ଏ ଦେଖ, ଜିତି ଗଲେ ମାନେ, ଓ, ଜିତି ଗଲେ, ଜିତି ଗଲେ। ପଇସା ଆନି ଦେଉଛି, ତମେ ଇନ ଠିଆ। ନାଇଁ, ନାଇଁ, ଦେବାର କେଉଁଟା, ଜିତି ଯାଉନି ହୋ। ମେହନତ କଲା ଦେ। ଦେମି, ଦେମି, ଇନ ଠିଆ ଉଠ। ଶୁଣ, ଇନ ଠିଆ ଉଠ, ହେଲା। ଶୁଣ, ତମେ ଦୁଇ ଲୋକ ନିଜେ ନିଜେ 20 ନେଇଯାଅ, 40 ମୁଇଁ ରଖୁଛି, କାଁ ବୁଝ? ଡନ୍ ଭାଇ, Don, Don. Once a winner, always winner. ଦେଖଲ? ଫାଷ୍ଟ ମାନେ ହେଲେ, ହେଲା? ଯେ ଫାଷ୍ଟ ହେବା ସବୁ ଇଟା ଯେନ୍ ଅଛି ଆମର। ବେସ୍, ତାପରେ ୟା ପଇସା ଦିଆହବା, ତାପରେ ୟା ପଇସା ଦିଆହବା। ନାଇଁ, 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 ଆମେ ଖିଚିନି ନାଇଁ, ଯିଏ ଜିତଲା ତାକେ ଦିଆ ହେବା। ଦିଆ ହେବା, ଦେଇଦିଅ, ଦେଇଦିଅ, ଦେଇଦିଅ। ଯିଏ ଜିତଲା ତାକେ ତ ଆମେ ଦେମା। ବାକି ମୋର 20 ଦେଇ। ମୋର 20, ମୋର 20। ଦେଖ, ଶୁଣ ଯେ, 80 ଟଙ୍କା ମୁଇଁ ପାଇବାର ଥିଲା, ତମେ ପାଇବାର ଥିଲା। 80 ହିଁ ପାଇମି ରେ ଭାଇ। 90 ଅଛି। ବୋଲେ 10 ଟଙ୍କା ତମକୁ ଫୋନ ପେ କରି। नहीं, नहीं, 10 ଅଛି, ଦଉଛେ। आज के इस लाजवाब सी मैच में ललित ने बाजी मारते हुए, क्योंकि मैंने मेरा दोस्त समझकर छोड़ दिया, नहीं तो मैं जीत सकता था। तो ये मैच में बाजी मारे, 80 रुपये का इनाम। ତ ତାକର୍ ଘରେ ତାକର୍ ମା ପଚାରବେ, "ବାବୁ, ଆଜ୍ ଭୁଜି କରି ଯାଇଥିଲୁ?" ବୋଲବେ, ହଁ। ଜୁଆ ଖେଲି ଯାଇଥିଲୁ। ଭୁଜି କରି, କାଣା କଲୁ ବୋଇଲେ, 80 ଟଙ୍କା ଆନିଛେଁ ବୋଲବେ ଘରେ, ଦେଖାବେ ଏଇଟା। ତ ଦେଖ ଭାଇ। 80 ଟଙ୍କା ଏଇଟା ଦିଆ ହଉଛି, ଦେଖ। ଯେ ଜୁହା ଟିକେ କର ଫେର୍। ତ ଆପଣ କାଣା କହେବେ, 80 ଟଙ୍କା ଜିତିଛନ୍? କାଣା କହେମି, ଭଲ୍ ଲାଗୁଛେ। ଇଆଡ଼େ, ଇଆଡ଼େ। ନିହାତି ଭାବେ ଏଜ୍ ମୋର୍ ଲାଗି ଗୁଟେ ବଡ଼୍ ଦିନ ଏ, ଇଟା ସୌଭାଗ୍ୟ ପ୍ରାପ୍ତ ଏ, ଯେ କି 80 ଟଙ୍କା କମେଇଛେ। 80 ଟଙ୍କା କମେଇଛେ। ବେଶୀ କିଛି ନି କହେନ, ମୁଇଁ ଇମୋସନାଲ ହେଇଯିମି। ପଇସା ଟିକେ ଦେଖେଇଦେମା ଦିଅ। ନାଇଁ, ରିଏଲ ଟେ, ଯେନ୍ଟା କି ଦେଖି ପାରୁଛ। ରିଏଲ ହେ ଭାଇ, ରିଏଲ ହେ। ଆମେ ଏଟା ମଜାକ ନି କରବାର୍, ରିଏଲ ହେ। ପୁରା ଆମେ ହଉଛୁ ପୁରା କ୍ଲୋଜଲି, କ୍ଲୋଜଲି। ହଁ, ଆମେ ବେଲେ ଜାଣା କହ ତୁମେ, କିଛି କଥା ନି। କାଣା କହେମି, ଆଉ ନି ଚିହ୍ନି ତମକୁ ମାନକୁ, ଆଉ ନି ଚିହ୍ନି। ପ୍ୟାକଅପ୍, ପ୍ୟାକଅପ୍ ଭାଇ, ପ୍ୟାକଅପ୍, ପ୍ୟାକଅପ୍। ତ ଫ୍ରେଣ୍ଡସ୍, ଡାଇରେକ୍ଟ ଆସିଗଲି ଆମର୍ ଘର୍। ଲାଷ୍ଟ ବସ୍ ଥିଲା ଜୟ ଭୋଲେ, ଯେନ୍ ଭୁବନେଶ୍ୱର କଟକ ଯାଏସି, ସେଟା ଲାଷ୍ଟ ବସ୍ ଥିଲା। ତ ଚାଲ, ଇ ବ୍ଲଗ୍ କେ ଇନ ହିଁ ଏଣ୍ଡ କରିଦେମା। ଆଉ କେନ୍ତା ଲାଗଲା ଯେ କମେଣ୍ଟରେ ବତାବ। ଆଉ ଇନ୍ତା ଇନ୍ତା ବ୍ଲଗ୍ ମାନେ ଦେଖବାର୍ ଲାଗି ଚାହୁଁଛ ବେଲେ କ୍ୟାମ୍ପିଂ କର, କ୍ୟାମ୍ପିଂ କର ବୋଲିକରି କମେଣ୍ଟ କର। କ୍ୟାମ୍ପିଂ ମାନେ ବହୁତ ଜଲ୍ଦି ଜଲ୍ଦି ଆନମା। ବ୍ଲଗ୍ ଆସବାଟା ଟିକେ ଟିକେ ଲେଟ୍ ହେଇଯାଉଛେ, କାଏଁ କି ଦେହ ଟିକେ ଖରାପ ଅଛେ, ବେଲେ ସେଥିର ଲାଗି ଖାଁସି ହେଇଯାଉଛେ ବି, ଆଉ ଥଣ୍ଡା ଥଣ୍ଡା ବାରି ହେଇଛେ। ତ ଚାଲ, କେନ୍ତା ଲାଗଲା ଯେ କମେଣ୍ଟରେ ବତାବ। I Hope କି ଭିଡ଼ିଓ ଲାଗିଥିବା, ଯା ଯାକେ ଭଲ ଲାଗଲା ଲାଇକ୍ କର, କମେଣ୍ଟ କର, ସେୟାର କର। ଓ ହଁ, ସବସ୍କ୍ରାଇବ କରବାଟା ନି ଭୁଲ। ତ ଏଇ ଭିଡ଼ିଓ କେ ରଖୁଛେ, ବାଏ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ଆଉ।